ଧନ କେନ୍କେ ଗଲୁ ରେ। ଯିମୁ, ଚାର୍ ଖାଇ ଯାଉଛୁଁ ଆଜକା ଜଙ୍ଗଲ କେ। ଯେଉଁ ଚାଲ ଆମେ ଆଜକା ଚାର୍ ଖାଏମା, ଦୁରକୁଟା ଖାଏମା, ବହୁତ ପାଚିଛେ ଲେଖାଏଁ ଲାଗୁଛେ। ଇଟା ଗୁଟେ ଗଛ ଆସଲାନ। କିନ୍ତୁ ଚାର୍ ପାଚିଛେ। ଏଇଟା ଦେଖ, ଏଇଟା କଲା କଲାଟା ପାଚିଛେ, ଅଙ୍ଗୁର ଲେଖାଏଁ ଲାଗୁଛେ। ବହୁତ ବଢ଼ିଆ। ଫାର୍ଷ୍ଟ ଟାଇମ୍ ଏଇଟା ଚାର୍। ଏଇଟା ମହେଶ କେ ଦେଖ, ଚାର୍ ଖାଉଛେ। ତାର କଟିଂ ତ କହେଲେ ନା ସରେ, ବାଲ୍ କଟ୍ ତାର। ଆମର ଗାନୁ ତାର ବାଲ୍ କଟ୍ ଟା ବହୁତ ଫେମସ୍ ହେ। ଆଉ ଉଦୟର ରିଲ୍ ବନାବାରଟା ଆମର ଗାନୁ ବହୁତ ଫେମସ୍। ବଢ଼ିଆ ଲାଗୁଛେ। ବାକି କାଁ କରବ, ଗୁଟେ ଗୁଟେ ଗଛେ ପାଚିଛେ, ଗୁଟେ ଗୁଟେ ଗଛେ କଞ୍ଚି ହେଇଛେ ଯେ ଭଲ୍ ନା ଲାଗ୍ବାର୍, ଖୁଜି ଖୁଜି ଖାଇବାର୍ କେ ପଡୁଛେ। ଦେଖ, ଏଇଟା ମୋର୍ ଭାଇ ଉଦୟ ଭାଇ ଧରି କରି ଆଉଛେ ଇହାଦେ ଚାର୍। ମାନେ ଏଇଟା ଜଙ୍ଗଲର ଗୁଟେ ଅଙ୍ଗୁର ହେ। ଦେଖ। ଇହାଦେ ସାଙ୍ଗେ ଖାଇମୁ ଆମେ ତିନି ଜଣ କେତନି କେତେ। ବହୁତ ଭଲ୍ ଲାଗୁଛେ ଆମକୁ ଦେଖିକରି ଚାର୍ କେ। ତାର୍ ମାନେ ଏତ୍କି ଖରା ତରାରେ ଆବାର୍ ଲାଗି ପଡୁଛେ, ଚାର୍ ଖାଇଛୁ ଖାଲି। ଆନନ୍ଦ ଭାଇ ଗୁଟେ ଖାଇମା, ବଢ଼ିଆ ଲାଗୁଛେ, ପୁରା କଲା ଅଙ୍ଗୁର ଲେଖାଏଁ ଲାଗୁଛେ। ତୁମେ ବି ଯେତେବେଲେ ଟାଇମ୍ ପାଇବ, ଆମର ବାରପାହାଡ଼ କେ ଆସବ, ଚାର୍ ଖାଇ ଖୁଆ କରି ଯିବ। ବହୁତ ବହୁତ ପୁରା ଅଙ୍ଗୁର ତ ଦୂରର କଥା, ଅଙ୍ଗୁର ନୁ ବି ଆଉ ବେଷ୍ଟ ଲାଗ୍ସି ଆମର ଚାର୍। ହଁ, କେତେ ପାଚିଛି ଦେଖ, ଇହାଦେ ବଢ଼ିଆ ଗଛଟେ ପାଇଛୁ, ଯେନ୍ତି କି ବହୁତ ପାଚିଛି। ଆଉ ଫାର୍ଷ୍ଟ ଟାଇମ୍ ଗୁଟେ ଗଛ ପାଇଲୁ, ଦେଖିଲୁ ଯେ ବିଲକୁଲ ନା ପାଚିଥି, କଞ୍ଚି ହେଇଥିଲା। ଏଇଟା ଯେନ୍ ଗଛଟେ ଅଛେ, ପୟାଟା ଯେନ୍ ଗଛଟେ ଅଛେ ଏଇଟା, ସେଠି ଖାଲି ପୁରା କଲା କଲା ହେଇକରି ବହୁତ ପାଚିଛି, ବହୁତ ଭଲ୍ ଲାଗ୍ବା। ଆସ, ଚାଲ ଖାଏମା ୟାର। ଦୁଃଖର କଥା ହେ ଯେ ଦେଖ, ଗୁଟେ ବି ଚାର୍ ନାଇଁ ଫଲି ଗଛେ, କାଁ କରବ କହ, ଗୁଟେ ଗୁଟେ ଫଲିଛି ଯେ ନାଇଁ ବି ପାଚି। କରମ ଦୋଷ ନା କରମ ଦୋଷ, ସମୟ ଦୋଷ ନା ଭାଗ୍ୟର ଦୋଷ। ଯାଉକିନି ଚାରିଆଡ଼େ ଯାହିଁ ଦେଖବ ଜଙ୍ଗଲ, ଖାଲି ଜଙ୍ଗଲ। ଲେକିନ୍ ଜୋସ୍ଟା ବଲବାର ଜିନିଷଟା ଅଛେ, ଚାର୍ ଖାଇବାର ପିଲାର ମନଟା ଅଛେ। ଚାର୍ ଯେନ୍ତା ଫଲିଛେ ନି, ହେତିର୍ ଲାଗି ଜୋସ୍ ଲାଗୁଛେ, ଯେନ୍ତା ପାଚିଛେ, ପାଚଲାଟା ଖାଇଲା ମସ୍ତ। ବାକି ଭଲ୍ ଲାଗୁଛେ ଆମକୁ। ବାକି ତମେ ବି ଭିଡିଓ କେ ଦେଖିକରି ବହୁତ ଏନ୍ଜୟ କରବ। ହେଇଗଲା ଚାର୍, ଇହାଦେ ଆମେ ଘରକେ ଚାଲଲୁ। ଗାନାଟେ ହେଇଯ ଉଦୟ କି ମୁଇଁ ଗାମି? ମୋର୍ ଗୁଲଗୁଲା ହାଲତ ଦେଖବୁ ବେଲେ ତୁଇ ଜଙ୍ଗଲ ଆଡ଼େ ଆଏବୁ ବୁଲି। ମୋର୍ ଗୁଲଗୁଲା ହାଲତ ଦେଖବୁ ବେଲେ ମୋର୍ ଘର୍ ଆଡ଼େ ଆଏବୁ ବୁଲି। ଓ, ମୋର୍ ଗରିବି ଜାନବୁ ବେଲେ କେବେ ମୋର୍ ପରା ଆଡ଼େ ଆଏବୁ ବୁଲି। ଇଟା ମୋର୍ ରିଏଲ୍ ଷ୍ଟୋରି।